ହାଇ ଫ୍ରେଣ୍ଡ, ଆଜିକା ଆପଣମାନଙ୍କର ଲାଗି ନେଇକରି ଆସିଛେଁ ଖତରନାକ ଲୁଟ୍ ଗୁଟେ। ତ ସେଟା କହେବି, ତାର ଆଗରୁ କହୁଛେ ଯେ ଯଦି ଆପଣମାନେ ଚାହୁଁଛନ୍ ଯେନ୍ଟା କି ମୋବାଇଲରେ ଏକା ଘରେ ବସିକିନା ପଇସା କମାତି ବୋଲିକିନା ଯଦି ଭାବୁଛନ୍ ବେଲେ ଠିକ୍ ଭିଡ଼ିଓକେ ଦେଖୁଛନ୍ ଆର୍ ଠିକ୍ ଚ୍ୟାନେଲ୍କେ ଆସିଛନ୍। ତ ଯଦି ଆପଣମାନେ ଚାହୁଁଛନ୍ ଲାଇଫ୍ ଟାଇମ୍ ଯଦି ନିଜ ମୋବାଇଲରେ ଏକା ପଇସା କମାବେ ବୋଲି ଚାହୁଁଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବେ ଆରୁ ଡେସ୍କ୍ରିପସନ୍ ତଲେ ଲିଙ୍କ୍ ଦିଆଅଛେ ମୋର୍ ଟେଲିଗ୍ରାମ ଚ୍ୟାନେଲ୍ଟା, ଯେନ୍ଟା କି ସେନ ବି ଜଏନ୍ କରିଥିବେ। ଆପଣମାନେ ସେନକେ ପାଇବେ କି ଯେନ୍ଟା କି ପ୍ରୋମୋ କୋଡ଼୍, ଫ୍ରି ରିଚାର୍ଜ, ଏନ୍ତାଟା ମାନେ କିଛି ଯେନ୍ଟା ଅଫର୍ ମାନେ ଆସି, ସେଟା ମାନେ ମୁଇଁ ଟେଲିଗ୍ରାମରେ ଏକା ଡାଲି ଦେସି, ଯେନ୍ଟା କି ଭିଡ଼ିଓ ବନେଇ ନି ହୁଏ। ତ ଟେଲିଗ୍ରାମକେ ବି ଚ୍ୟାନେଲ୍କେ ଜଏନ୍ କରିଦେଇଥିବେ ଯେ ସେନ ବି ଆପଣ ଲାଭ ଉଠେଇ ପାରବେ। ତ ଚାଲ, ଆଜିକା ଭିଡ଼ିଓ ଆଡ଼େ ଟିକେ ଦେଖମା। ତ ଆଜିକା ଭିଡ଼ିଓ ଯେନ୍ଟା କି ନେଇକରି ଆସିଛେଁ ତିନ୍ ପତି ଆପ୍ସଟି, ସେନ ଆପଣମାନେ ଗେମ୍ ଖେଲିକିନା ଆର୍ନିଂ କରିପାରବେ। ଆପଣକେ ସେନ ସାଇନ୍ ଅପ୍ରେ ମିଲିଯିବା 20 ଟଙ୍କା, ସ୍ପିନ୍ କରବେ, ସ୍ପିନ୍ରେ 5, 10, 50 ଯାହା ବି ମିଲବା, ସ୍ପିନ୍ରେ ମିଲବା, ଡେଲି ସ୍ପିନ୍ ମିଲବା। ଆପଣକେ ଡେଲି ଚେକିଂ ବି ଅଛେ, ଯେନ୍ଟା କି ଚେକିଂ କରବେ ଟଙ୍କା 2 ଦିନକେ 2 ଟଙ୍କା, 3 ଟଙ୍କା ଏନ୍ତା ଅଛେ। ତ ସବୁ ପ୍ରୋସେସ୍ ବତାମି, ଯେନ୍ଟା କି ଫୁଲ୍ ଭିଡ଼ିଓକେ ଫୁଲ୍ ୱାଚ୍ କରବେ, ଯେନ୍ତା କାଟି କାଟି କରି ନାଇଁ ଦେଖବେ। ଯଦି କାଟି ପକାବେ ବେଲେ ମଝିରେ କାଣା ପ୍ରୋବ୍ଲେମ୍ ହେବା ସେଟା ଜାଣି ନି ପାରନ୍, କେନ୍ତା କିନା ଆଗକି ପଛକି ହେଇଗଲା କି କାଣା ବୋଲିକିନା ଭାବବେ। ତ ତାର ଆଗରୁ କହୁଛେଁ ମୁଇଁ, ଯଦି ଆପଣମାନକେ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ ଠୋକବେ, ସାଙ୍ଗମାନକେ ସେୟାର କରବେ, ତ ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଯେନ୍ତା ଘଣ୍ଟି ଗୁଟେ ବି ଆସବା ତାକେ ବି ଦବେଇ ଦେବେ। ତ ଆଜି ଭିଡ଼ିଓ ଚାଲ ଷ୍ଟାର୍ଟ କର୍ମା। ଦେଖୁନ୍ ଫ୍ରେଣ୍ଡ, ଡେସ୍କ୍ରିପସନ୍ରେ ଲିଙ୍କ୍ ଦିଆହେଇଛେ। ଲିଙ୍କ୍କେ କ୍ଲିକ୍ କଲା ପରେ ଆପ୍ସକେ ଡାଉନଲୋଡ୍ କରିନେବେ। ଆପ୍ସର ନାଁ ହେଲା ତିନ୍ ପତି WG। ତ ଡାଉନଲୋଡ୍ କଲା ପରେ ଓପନ୍ କରବେ। ଦେଖୁନ୍, ଇ ପ୍ରକାର ଇଣ୍ଟରଫେସ୍ଟା ଆସବେ, ଯେନ୍ଟା କି ଲାଇଭ୍ ଓପନ୍ ହଉଛେ, ଆପଣକେ ଦେଖେଇ ଦଉଛେ। ଲୋଡ଼ିଂ ହଉଛେ। ଦେଖୁନ୍, ମୋରଟା ଆପଣକେ ଦେଖେଇଦେବା। ଦେଖୁନ୍, ଲଗଇନ୍, ରାଇଟ୍ ସାଇଡ଼୍ ରେଜିଷ୍ଟର। ତ ରେଜିଷ୍ଟରକେ କ୍ଲିକ୍ କରିକିନା ଆପଣ ନିଜର ମୋବାଇଲ୍ ନମ୍ବର ଦେଇଦେବେ। ମୋବାଇଲ୍ ନମ୍ବର ଦେଇକିନା OTPଟା ଆସବ, OTP fill up କରିକିନା ପାସୱାର୍ଡ଼ଟେ ଦେଇଦେବେ। ଦେଖ, ତ ଦେଲା ପରେ 20 ଟଙ୍କା ଆପଣକେ ବି ଇନ ଆସିଯିବା। ଦେଖ, ତଲେ ଯେନ୍ଟା କି ଚେକିଂ ଲେଖା ହେଇଛେ, VIP and checking, ସେନ କ୍ଲିକ୍ କରିଦେବେ। ଆପଣ ଇନ ଡେଲି ମିଲିଯିବା। ଦେଖ, 1 ଡେ କ୍ଲେମ୍ କରିଦେବେ, ଆପଣକେ ଗୋଟେ ଦିନେ ଟଙ୍କାଟେ, 2 ଦିନେ 2, 3 ନମ୍ବର ଦିନେ 3, 4 ନମ୍ବର ଦିନେ 4, ଏନ୍ତା କରିକିନା ଦେଖ, 5 ନମ୍ବର ଦିନେ 5, 6 ନମ୍ବର ଦିନେ 8 ଟଙ୍କା, ଆର୍ 7 ଡେ ଗଲେ ଆପଣକେ ଇନ ଇ ଜାଗାନେ 10-10 ଟଙ୍କା ଏକା ମିଲିଯିବା, ବୁଝଲେ କି ନି? ଯଦି ଇନ ଲାଷ୍ଟ ଅଛେ VIP 1 ଯଦି ନେବ ବେଲେ 97 ସେଟା ମିଲବା। ତ ସେ ସଜେଷ୍ଟ କରବି ସେଟା ନାଇଁ ନଉନ୍। ତ ଡେଲି ଚେକିଂ ଯେନ୍ଟା କି ମିଲବା ଲାଷ୍ଟ ଦିନ 10-10 ଟଙ୍କା ଏଟା ଏକା ମିଲବା, ସେତି ଏକା ଫ୍ରିରେ ଯେନ୍ଟା କରବେ ସେଟା ଗେମ୍ ଖେଲବେ। ଦେଖୁନ୍, 21 ଟଙ୍କା। ଆର୍ ସାଇଡ଼୍ରେ ଦେଖ, ଲକି ଯେନ୍ଟା ଗୋଟେ ଲେଖା ଅଛି, ସେନ ସ୍ପିନ୍ ବି କରିପାରବେ। ସ୍ପିନ୍ରେ ଆପଣକେ ଯାହା ବି ମିଲିପାରେ। ଦେଖ, ଯେନ୍ଟା କି ମୁଇଁ ସ୍ପିନ୍ କରିଦଉଛେଁ। ମୋରଟା ଗୁଡ୍ ଲକ୍ ଆସଲା, ହେଲେ କିଛି ନି ମିଲି। ଚାଲ, ବ୍ୟାକ୍ କରିଦେମା। ଆପଣ ଇନ ଦେଖନ୍, ସ୍ପିନ୍ କରିକିନା ବି କମେଇ ପାରବେ। ଦେଖ, ଯେନ୍ଟା କି ଡେଲି ଚେକିଂ ଆପଣକେ 2 ଟଙ୍କା, 3 ଟଙ୍କା ଲେଖା କରି ମିଲିବ, ସେନ ବି ଆରାମସେ ଫ୍ରିରେ ଗେମ୍ କରିପାରବେ। ଦେଖୁନ୍, ଇନ ରେଫର୍ ଆଣ୍ଡ ଆର୍ନ ଲେଖା ହେଇଛେ, ସେନ ଆପଣ ଯଦି ଜଣେକେ ରେଫର୍ କରିପାରବେ ବେଲେ ସେନ 5 ଟଙ୍କା ଲେଖା ମିଲବା। ଦେଖୁଛନ୍, ତଲେ ଲେଖା ହେଇଛେ, ଜଣେକେ ରେଫର୍ କରଲେ 5 ଟଙ୍କା। ତ ଆପଣ ଇନକେ ଦେଖୁନ୍, ଇନ ରେଫର୍ କରିକିନା ବି ଗେମ୍ କରିପାରବେ। ତ ଯିମା କେନ୍ କେନ୍ ଗେମ୍। ଦେଖ, ରମି ଅଛେ, ତିନ୍ ପତି ଅଛେ, ଜୋକର ତିନ୍ ପତି, ବେଟ୍ ତିନ୍ ପତି, ଅନ୍ଦର ବାହାର, ଇଟା ମାନେ କ୍ରୋ ବୟ, ଡ୍ରାଗନ୍ ଟାଇଗର, ଯେନ୍ଟା କି ଇ ଗେମ୍ ମାନେ ଅଛେ। ତ ଆପଣକେ ଦେଖୁନ୍, ତିନ୍ ପତି ଟିକେ ଖେଲିକିନା ଦେଖଉଛେ। ତ ଲୋ, ମିଡ଼ିୟମ୍, ହାଇ, ଯେନ୍ଟା କି ଆପଣ ପାଖେ 10 ଟଙ୍କା ଅଛେ। ଦେଖୁନ୍, ଇନ 2 ଟଙ୍କାରୁ 120 ଥିଲେ ଏଇ ଯେନ୍ 20 ପଇସାର ଗେମ୍ଟା ଖେଲି ପାରବେ। ଏଟା ଲୋରେ ଅଛେ, ମିଡ଼ିୟମ୍ରେ ଦେଖ 2 ଟଙ୍କା ଏକ ଅଛେ। ତ ଲୋରେ ବି ଦେଖୁନ୍, ତଲକେ ତଲକେ ଦେଖୁନ୍, ଇଲେ ଟଙ୍କା ଗୁଟେ ବି ଅଛେ, ଯେନ୍ଟା କି 10 ଟଙ୍କାର ଉପରେ ଥିଲେ ଟଙ୍କିଆ ଖେଲି ପାରବେ। ଇ ପାଖେ ଦେଖୁନ୍, ଇନ 50 ପଇସା ବି ଅଛେ, ଯେନ୍ଟା କି 8 ଅନା କହେସନ୍, ସେଟା ବି ଅଛେ, 8 ଅନା, ଯେନ୍ଟା କି ଇ ଗେମ୍ରେ ଟିକେ କ୍ଲିକ୍ କରିକିନା ଦେଖମା। ଏବେ କେନ୍ତା କିନା ତିନ୍ ପତି ଖେଲସନ୍ ଦେଖେଇ ଦଉଛେ। କନଫର୍ମ। ଦେଖୁନ୍। ଖେଲ୍ ଷ୍ଟାର୍ଟ ହେଲା। ମୋର୍ ପାଖ୍କେ ଆସ୍ଲା, 10 ଗୁଟେ ଅଛେ। ବ୍ୟାକ୍ କରିଦଉଛେ। ଇ ଏନ୍ତା ଗେମ୍ ଏକା ଖେଲବେ, ଯେନ୍ଟା କି ମୁଇଁ ପଛଆଡ଼େ ଆନି ଦଉଛେ। ଆପଣମାନେ ଏଇ ଗେମ୍ ଏକା ଖେଲିକିନା ଖେଲି ପାରବେ, ଯେନ୍ଟା କି ତିନ୍ ପତି। ଆପଣମାନେ ସେମିତିରେ ବି ଜାଣିଥିବେ ତିନ୍ ପତି କେନ୍ତା କିନା ଖେଲସନ୍। ତ ତିନ୍ ପତି ଏକା ଇ ଗେମ୍ ଖେଲିକିନା ଖେଲବେ। ଚାଲ, ମୁଇଁ ବ୍ୟାକ୍ କରିକିନା ବାକି ଗେମ୍ ବି ଅଛେ, ଯେନ୍ଟା କି ପହେଲା ଭିଡ଼ିଓ ଅପଲୋଡ଼ କରିଥିଲି ସେନ, ସେ ତିନ୍ ପତି ସେନ ବି ଦେଖିଥିବେ, ଯେନ୍ଟା କି ଜୋୟା ତିନ୍ ପତି ଅଛେ, ସେନ ଅପଲୋଡ଼ କରିଥିଲି ସେ ଭିଡ଼ିଓ ମାନେ, ସେନ ଦେଖିଥିବେ ତିନ୍ ପତି କେନ୍ତା କିନା ଖେଲଛନ୍, ସେଟା ତ ଜାଣିଥିବେ ନା, ସେ କଥା ନି କୁହେ ନା। ତ ଦେଖୁନ୍, ଇନ ଦେଖୁନ୍, ଯେନ୍ଟା କି ଡ୍ରାଗନ୍ ଭର୍ସେସ୍ ଟାଇଗର୍ ଯେନ୍ଟା ଅଛେ, ଇନ କ୍ଲିକ୍ କରିଦଉଛେ। ଇନ କେନ୍ତା କିନା ଖେଲବେ ଦେଖୁନ୍। ଖେଲ୍ ଚାଲିଛେ ଦେଖୁନ୍, ୱେଟିଂ ଚାଲିଛେ, ୱେଟିଂ କାଉଣ୍ଟଡାଉନ୍ ହଉଛେ, ଟିକେ ୱେଟ୍ କର୍ମା। ଗୋଟେ ଗେମ୍ ଯାଉତା, ତାପରେ ଆପଣକେ ଦେଖେଇ ଦଉଛେଁ କେନ୍ତା କିନା ଖେଲସନ୍। ଦେଖୁନ୍, ଡ୍ରାଗନ୍ ଭର୍ସେସ୍ ଲାଟ୍ ବଟ୍ ମ୍ୟାମ୍ ତ ୱିନ୍ ହେଲା ଯେନ୍ଟା କି ଟାଇଗର। ଏନ୍ତା କିନା ଏକା ନିଜେ ଯଦି ଟଙ୍କାଟେ ଲଗାବେ ବେଲେ 2 ଟଙ୍କା ମିଲବା, 5 ଟଙ୍କା ହେଲେ 10 ଟଙ୍କା, ଯେନ୍ନ ବି କ୍ଲିକ୍ କରବେ। ଦେଖୁନ୍, ମୁଇଁ ଟଙ୍କାଟେ ଲଗେଇ ଦଉଛେଁ, ଟାଇଗର ଲଗେଇ ଦଉଛେଁ, 2 ଟଙ୍କା ଅଛେ। ଦେଖ, 2 ଟଙ୍କା ଲଗେଇ ଦେଇଛେଁ, କାଣା ହଉଛେ ଦେଖାଯିବା। ଟାଇଗର ଆସିକି ଡ୍ରାଗନ୍ ଯେ, ଏମିତି କିନା ଏକା ଗେମ୍ ଖେଲିକିନା ଆପଣ ଅର୍ନିଂ କରିପାରବେ। ଦେଖୁନ୍, ଏବେ ଟାଇଗର ଆସିଲା, 2 ଟଙ୍କା ଲସ୍ ହେଇଗଲା। ଦେଖୁନ୍, କାଣା କମେଇବେ, ଟାଇଗରରେ ଲଗେଇ ଦଉଛେଁ। ଏମିତିରେ ବି ତ ଫ୍ରିରେ ମିଲିଛେ, ଆପଣ ଯଦି ଦେଖି ଦେଖିକିନା ଯେନ୍ତା କି ଖେଲି ପାରବେ ବେଲେ ବି କରବେ। 4 ଟଙ୍କା ଲଗେଇ ଦଉଛେଁ ଟାଇଗରରେ ଏକା। 2 ଟଙ୍କା ଲଗେଇଥିଲି, ଡବଲ୍ ଲଗେଇଥିଲି 4 ଟଙ୍କା। ଦେଖୁନ୍ କାଣା ହଉଛେ, ଯେନ୍ଟା କି ଲାଇଭ୍ ଚାଲିଛେ। ଦେଖ, ଇନ ୱିନ୍ କରିଦେଗଲି। ଯେନ୍ଟା କି ନିଜର ମୂଲ୍ ମୂଲ୍ ଆସଲା, ଲାଭ ବି ଆସିଗଲା। ଏନ୍ତା କିନା ଯଦି ଆପଣ କେନ୍ତା କିନା ଗେମ୍ ଖେଲବେ କି ନ, ଦେଖୁନ୍, ଆପଣ ଯଦି ଟଙ୍କାଟେ ବାନ୍ଧୁଛନ୍, ଫିର୍ ଟଙ୍କାଟେ ଯଦି ନି ଆସୁଛନ୍, ପଇସା ବେଶୀ ଯଦି କମ୍ ଅଛେ ବେଲେ ଆପଣମାନେ କାଣା କରବେ କି, ଟଙ୍କାଟେ ଲଗେଇଛନ୍, ଯଦି ସେ ଜାଗାନେ ବି ନି ଆସଲା ବେଲେ ଆପଣ ଇନ ଦେଖୁନ୍, 2 ଟଙ୍କାଟେ ଲଗେଇ ଦଉଛେଁ। ତ ଆପଣ ଇନ କାଣା କରବେ କି, ଟଙ୍କାଟେ ଲଗେଇଛନ୍, ନି ଆସଲେ ବେଲେ 3 ଟଙ୍କା କରିପାରେ କି 2 ଟଙ୍କା କରିବେ, 2 ଟଙ୍କା ଆସଲେ ମୂଲ୍କେ ମୂଲ୍ ଆସବା, 3 ଟଙ୍କା ଲଗାଲେ ଲାଭ ରହିବ। 3 ଟଙ୍କା କରିଦେବେ, 3ରୁ ନାଇଁ ଆସୁଛି ବେଲେ 9 କରବେ। ଦେଖୁନ୍, ଫିର୍ ଆର୍ ଥରେ ୱିନ୍ କରିଦେଲି। ଆପଣ ପାଖେ ଦେଖନ୍ତୁ, 17 ଟଙ୍କା ଥିଲା, ଦେଖ ସେନ 23 ଟଙ୍କା। ଏନ୍ତା କିନା ଏକା ଗେମ୍ ଖେଲି ଖେଲି ଇନ ଆର୍ନିଂ କରିପାରବେ। ଫ୍ରିରେ ଯେନ୍ଟା ମିଲୁଛେ, ଦେଖୁନ୍, ଷ୍ଟିକ୍ ଟିକେ ଭଲସେ ଦେଖୁନ୍, କେନ୍ଟା କଲେ କେନ୍ଟା ଇ କରୁଛେ, ତା ଦେଖି ଦେଖିକିନା ଯଦି ଆପଣମାନେ ଖେଲବେ ବେଲେ ନିଶ୍ଚୟ ୱିନ୍ କରିପାରବେ। ଦେଖ, ଇନ ଆଉ ଥରେ ଡ୍ରାଗନ୍ରେ ଲଗେଇ ଦଉଛେ, ଯେନ୍ଟା କି 4 ଟଙ୍କା ଲଗେଇ ଦଉଛେ, କାଣା ହଉଛେ ଦେଖାଯିମା। ବେଶୀ ନାଇଁ, ତମେ ତିନ୍ ପତି ଖେଲ, ନାଇଁ ହେଲେ ଡ୍ରାଗନ୍ ଭର୍ସେସ୍ ଟାଇଗର୍ ଅଛେ, ଇନ ଏକା ଖେଲିକିନା ଇ କରିପାରବେ। ଦେଖ, ଫିର୍ ବି ୱିନ୍ କରିଛେ, ଦେଖ, 27 ଟଙ୍କା। ଏନ୍ତି କିନା ଖେଲିକିନା ଏକା, ଯେନ୍ଟା କି ଲାଇଭ୍ କରିଛେ। ଦେଖ, ଆପଣ ପାଖେ କେତେ ଥିଲା କି, ଯେନ୍ଟା କି ସାଇନ୍ ଅପ୍ରେ ମିଲିଥିଲା 20 ଟଙ୍କା, ଚେଞ୍ଜରେ 21, 27 ଟଙ୍କା ଆଇଲ, ସାଙ୍ଗେ ସାଙ୍ଗେ କରିଦେଲି 2 ମିନିଟ୍ରେ। ତ ଇ ଗେମ୍ ଖେଲିକିନା ବି ଆପଣ ଜିତି ପାରବେ। ଦେଖ, ବ୍ୟାକ୍ କରିଦଉଛେ। ଆପଣ ଇନ କାଣା କରବେ, ଦେଖ, ତିନ୍ ପତି ଡ୍ରାଗନ୍ ଅଛେ, ଇନ ଖେଲିକିନା ଡେଲି ଚେକିଂ ବି କରିପାରବ, ସ୍ପିନ୍ ବି କରିପାରବ ଫ୍ରିରେ। ଦେଖ, ୱାଲେଟ୍କେ ଯିବେ, ଯଦି ଆପଣମାନେ ଇନ ଡିପୋଜିଟ୍ ଯଦି କରୁଛନ୍ ବେଲେ, ଡିପୋଜିଟ୍ କରିକିନା ବି 100 ଟଙ୍କା କରୁଛନ୍ ବେଲେ, ଦେଖ, ଫାର୍ଷ୍ଟ ଡିପୋଜିଟ୍ ଯଦି କରବ ବେଲେ, 100 ଟଙ୍କା ଡିପୋଜିଟ୍ କରବ ବେଲେ 20 ଟଙ୍କା ଫ୍ରିରେ ମିଲବା ଆପଣକେ। ଯଦି 500 କରୁଛେ ବେଲେ 75 ଫାର୍ଷ୍ଟରେ, ସେକେଣ୍ଡ ଥର ନାଇଁ ଦେନା, ଫାର୍ଷ୍ଟରେ ଦେବା। ଯଦି ଡିପୋଜିଟ୍ କରବ ବେଲେ ଆପଣ ଇଚ୍ଛା। ଦେଖ, ତ ଚାଲ, ଉଠା ବାଟେ, ପଇସା ଉଠା ବାଟେ ବତେଇ ଦଉଛେଁ। ୱିଡ୍ର ଯେନ୍ଟା କି ଯିବ, ନିଜର ବ୍ୟାଙ୍କ ଆକାଉଣ୍ଟ ଯେନ୍ଟା କି ଆପଣ ଇନ କାନାରା ଯେନ୍ଟା ବ୍ୟାଙ୍କ ଲେଖା ହେଇଛେ, ତାରପରେ ଆପଣ ପେଟିଏମ୍ ପେମେଣ୍ଟ ବ୍ୟାଙ୍କ ହଉ, ଷ୍ଟେଟ୍ ବ୍ୟାଙ୍କ ହଉ, ବରୋଦା ବ୍ୟାଙ୍କ ଯେନ୍ଟା ବି ଅଛେ, ବେଲେ ସେନ ଦେଇଦେବେ, ବୁଝଲେ? ତ ଆପଣ କେନ୍ ଏକା କରିକିନା ଇନ ଦେଖୁନ୍, ୱିଡ୍ରରେ ନିଜର USDT, ଇନ ତ ବାହାରେ ଯେନ୍ ମନେ ଅଛେ ସେନ ଏକା ହେବା, ଆମର ଇଣ୍ଡିଆ ଲୋକ୍ କାଁ କର୍ମୁ। ତ ମତେ ଦେବ, ଆପଣମାନେ ଯେନ୍ଟା କି କାନାରା ବ୍ୟାଙ୍କରେ ଦେଇକିନା ଇଟା ନିଜର ଯେନ୍ଟା କି ସିଲେକ୍ଟ କରବ। ଦେଖୁନ୍, DCB bank, federal bank ଅଛେ, HDFC, ଯେ ସବୁ କିଛି ଅଛେ। ଇନ ନେବ ଯେତେବେଲେ ଆପଣଙ୍କର 100 ଟଙ୍କା ହେଇଯିବା। 100 ଟଙ୍କା ହେଲା ପରେ ଇନ ୱିଡ୍ର କରିପାରବେ। ଆର୍ ଇନ କାଣା ପଡୁଛେ କି ଫିଜ୍ ଯେନ୍ଟା କି 5% ଲାଗ୍ବା। ଇନ ଅଛେ, ବୁଝଲେ କି ନି? ତ କେନ୍ ବେଲେ କେନ୍ତା ଚେଞ୍ଜ ବି କରିଦେସି। ଇନ 5 ବି ରଖୁଛେ, 2 ବି ରଖବା, 5, 10 ବି କରବା, ବୁଝଲେ କି ନି? ଇନ 100 ଟଙ୍କା ମିନିମମ୍ ୱିଡ୍ର ଅଛେ, ଆର୍ 100 ବି ଅଛେ। ଆର୍ ଯଦି ଭିଡ଼ିଓ ଭାଇରାଲ୍ ହେଇ ସାରିଲା ପରେ ଆପଣ ଇନ କାଣା 200 କି 300 ବି କରିଦେଇପାରେ। ଯେତେ ଜଲ୍ଦି ପାରୁଛନ୍ ବେଲେ ଭିଡ଼ିଓକେ ଦେଖୁନ୍ ଆରୁ ଆପ୍ସକେ ଇନଷ୍ଟଲ୍ କରିକିନା ଡାଉନଲୋଡ଼୍ କରୁନ୍ ଆରୁ ଏନ୍ଜୟ କରୁନ୍, ଯେନ୍ଟାକି ତିନ୍ ପତି ଖେଲ କି ଅନ୍ଦର୍ ବାହାର୍ ଗେମ୍ ବି ଦେଖେଇ ଦଉଛେ। ଇ ପ୍ରକାର ଖେଲସନ୍, ଯେନ୍ଟାକି ଡ୍ରାଗନ୍ ଭର୍ସେସ୍ ଟାଇଗର୍, ଇଟା ବି ଏନ୍ତା ନା। ଅନ୍ଦର୍ ନେ ଆସ୍ବା କି ବାହାର୍ ନେ ଆସ୍ବା, ଯେନ୍ଟାକି ଦେଖୁନ୍, ବାହାର୍ ନେ ବାନ୍ଧି ଦଉଛେ, 3 ଟଙ୍କା, 4 ଟଙ୍କା ବାନ୍ଧିଦେଲି, 3 ଟଙ୍କା ବାନ୍ଧିଦେଲି, କେନ୍ଟା ଆସୁଛେ ଦେଖୁନ୍, ଯେନ୍ଟାକି ଇନ ତିକା ଆସୁଛେ, 3 ଆସୁଛେ, 3 କେନ୍ତି ଆସ୍ବା, ସେଟା ଏକା। ହଁ, 3 ଦେଖ, ଇନ ବି ବାନ୍ଧିଦେଲି, ବାହାର୍ ନେ ବାନ୍ଧିଦେଲି, ଦେଖ 3 ଟଙ୍କା ୱିନର୍, 30, ସାଙ୍ଗେ ସାଙ୍ଗେ 30। ଏନ୍ତା କିନା ଏକା ଗେମ୍ ଖେଲବେ, ଯେନ୍ଟାକି ଫ୍ରିରେ, ଆଡ଼୍ ଫ୍ୟାଡ଼୍ ନାଇଁ କରୁନ୍, ଫ୍ରିରେ ଯେନ୍ଟା ହଉଛେ 100 ଟଙ୍କାର ଉଠାଅ, ସେନ ଲାଭ। ତ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରବେ, ସେୟାର କରବେ, ସାଙ୍ଗମାନକେ ପଠାବେ, ଯେନ୍ଟାକି ଦେଖୁନ୍ ଏନ୍ତା ଆପ୍ସଟି ଗୁଟେ ଆସିଛେ, ମୁଇଁ ବି ଖେଲୁଛେଁ, ଆପଣମାନେ ବି ଖେଲୁନ୍ ବୋଲିକିନା ନିଜର ସାଙ୍ଗସାଥିକେ ସେୟାର କରୁନ୍। ଦେଖ, ଏତ୍କି କରୁନ୍। ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିନ୍, ଯେନ୍ଟାକି ମୁଇଁ ପହେଲା ଭିଡ଼ିଓ ଗୁଟେ ଡାଲି ଦେମି ବେଲେ ଆପଣମାନେ ପହେଲା ପହଞ୍ଚିଯିବା। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଘଣ୍ଟି ଗୁଟେ ଆସିଲେ ବନ୍ଦ ଦେବା। ଆଜି ଲାଗି ଏତ୍କି, ଧନ୍ୟବାଦ।